ହ୍ୟାଲୋ ଏଭ୍ରିୱାନ୍, ଜୟ ମା ଚମ୍ପେଶ୍ୱରୀ। ସବୁ ବଡ଼ ବଡ଼ଖାମାନକୁ ମୋର୍ ଜୁହାର। ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ଏଟା 29 ତାରିଖ ମଙ୍ଗଳବାର, 2 ନମ୍ବର ପାଲି ମଙ୍ଗଳବାର ମୁଇଁ କରିଛେଁ। ଦେଖୁନ୍, ସେଟା ଯେନ୍ ଦେଖୁଥିଲେ, ସେଟା ମୋ ନାନା ଜତନି ଘାଣ୍ଟି ଦଉଥିଲେ କାକରା ପିଠା କରବାର୍ ଲାଗି। ଏଟା ମୁଗ ତିଖ୍ଲି ବନଉଛନ୍। ତାର୍ ପରେ ମୁଇଁ ଏଟା ପିଠା ଛାନବାର୍ ଲାଗି କଢ଼େଇରେ ତେଲ ଗରମ କରିଛେଁ। ଦେଖ, ଗରମ ବି ହେଲାନ, ପିଠା ଛାଣୁଛେଁ ଏଇଟା। ପହେଲା ପାଲି ସୁଜି ଆଉ ପୁରୀ କରିଥିଲି, ତ ମତେ ତିଖ୍ଲି ଆଉ ପିଠା ଟିକେ ବନେଇ ନାଇଁ ଆସେ, ତ ନାନା କହିଲେ ମୁଇଁ ବନେଇଦେମି। ଆଉ ସେଥର ତମେ ଏଇଟା ଦେଖୁନ୍, ଲିଆ ବି ଆନିଛେଁ ପାଗବାର୍ ଲାଗି। ଖଇ ଗୁଟେ ଗୁଟେ ଯେନ୍ ଥିସି, ସେଟା ବାଛି ଦେଉଛେଁ ମୁଇଁ। ପିଠା ଛାନଲା ଭିତରେ ଇଆଡ଼େ ଖଇ ଗୁଟେ ଗୁଟେ ବି ଯେନ୍ ଥିସି, ଯାଇଁ ଯେନ୍ତା, ସେଟା ଦେଖି ଦଉଛେଁ। ତ ପହେଲା ପାଲି କେଁ ହେଲା କେଁ, ମତେ ପୂଜା ସାରିଲା ବେଲକେ ପୁରା 4 ବାଜିଗଲା। ଆଉ ହେଦିନ ଉଷୁନା ଖାଇ ଦେଇଥିଲେ ମୋର୍ ନାନା, ବେଲେ ଉଷୁନା ଖାଇଛେଁ, ଆଉ ମହାପ୍ରଭୁଙ୍କରଟା ମୁଇଁ ନାଇଁ ଛିଏଁ, କିଛି ନାଇଁ କରେଁ ବୋଇଲେ। ଦେଖୁନ୍, ଏଟା ପିଠା ବି ହେଇ ସାରିଲାନ। ଆଉ ସେଥିର୍ ଲାଗି ଇଥର କହିଲେ କି କେତେ ଲେଟ୍ କରି ଦଉଛୁ, ଉଷରେଇ ନାଇଁ ପାରବାର୍ ତୁଇ ବୋଇଲେ। ଏଟା ମୁଗ ତିଖ୍ଲି ଆଉ କାକରା ପିଠା ନିଜେ ବନେଇଦେଲେ। ତାପରେ ଦେଖୁନ୍, ଆମେ ଗୁଡ଼ ବସେଇଛେଁ ଲିଆ ଆଉ ଚନାକେ ପାଗବାର୍ ଲାଗି। ଗୁଡ଼କେ ଠେସିକି ନେଇଗଲେ ଜଲ୍ଦି ଟିକେ ମେଲ୍ଟ ହେସି, ନହେଲେ ବହୁତ ଟାଇମ୍ ଲାଗ୍ସି, ତାମାନେ ଢେଣା ଢେଣା ହେଇଥିବା ନେଲେ। ତାପରେ ଦେଖୁନ୍, ମୁଇଁ ଏଟା ଲିଆର ଲଡୁ ବି ବନେଇ ସାରିଲିନ, ଚନା ବି ପାଗି ସାରିଲିନ। ଏଟା ମୋର୍ ଭୋଗ ଥାଲି, କେନ୍ଦୁ ନେଇଛେଁ, ସେଉ ନେଇଛେଁ, ଅଙ୍ଗୁର ନେଇଛେଁ, ତରଭୁଜ ନେଇଛେଁ, ପିଠା, ଲିଆ ଆଉ ତିଖ୍ଲି ନେଇଛେଁ। ପୁରା ଏଟା ସବୁ ବାଢ଼ି ବୁଢ଼ାକି ରେଡି କରିଦେଲିନ ମୁଇଁ। ତାପରେ ଦେଖୁନ୍, ମୁଇଁ ଏଟା ଅଲତା ଲଗଉଥିଲି, ଗୁଟେ ଗୁଟେ ଲଗେଇ ସାରିଲିନ, ଗୁଟେ ଗୁଟେ ଏଟା ଲଗଉଛେଁ। ସବୁ କାମ ସାରିଲି କି ତାପରେ ଅଲତା ଲଗାଲି ଏଇଟା। ଏବେ ଦୁଇ ଗୁଡ଼େ ଲଗେଇ ସାରିଛେଁ ଅଲତା ପୁରା। ତାପରେ ଦେଖୁନ୍, ମୁଇଁ ରେଡି ହେଇ ସାରିଲିନ ପୂଜା କରବାର୍ ଲାଗି। ଏଇଟା ପହେଲା ଆଗ ଟିକେ ପାଣି ଟିକେ ଝିଣ୍ଟି ଦଉଛେଁ। ତାର୍ ପରେ ଗୁଟେ ଥାଲି ନଉଛେଁ, ତାର୍ ଉପରେ ଏଛେନ୍ ଦେମା କଦଲୀ ପତ୍ର। କଦଲୀ ପତ୍ରକେ ମୁଇଁ ଆଗରୁ ଧୁଇକିରି ନେଇଯାଇଥିଲି। ଆପଣମାନେ ଥାଲି ନାଇଁ ଦେଇକରି ପିଣ୍ହା ଦେଇକରି ବି, ଡାଇରେକ୍ଟ ପିଣ୍ହା ଦେଇକରି ବି କରିପାରବେ। ଥାଲି ଦେଲେ ବି ହେସି, ନାଇଁ ଦେଲେ ବି ହେସି। ତ ଏଛେନ୍ ଏଟା ଦୀପକେ ଜଲେଇ ଦେମା। ପୂଜା କରବାର୍ ଆଗରୁ ଦୀପଟା ଜଲେଇ ଦେଇଥିବେ, ତାପରେ କଲସ ବସେଇ ସାରଲେ ଦୀପକେ ବି ବସାବେ। ଆଗତୁରିଆ ଦୀପଟା ଯଦି ଜାଲି ଦେଇଥିମା, ତାପରେ ସେ ଚାଉଲ୍ ଧୁଇକିରି ଚାଉଲ୍ର ପୁଞ୍ଜି ଗୁଡ଼ାକ ଦେମା। ତ ଆଗ ଦୀପକେ ଆଗ ଜାଲି ଦେଇଥିମା। ଦେଖୁନ୍, ମୁଇଁ ଏଟା ଦୀପଟା ଆଗରୁ ଜାଲି ଦେଇଛେଁ। ତାରପରେ ଦେଖୁନ୍, ଏଟା ଚାଉଲ୍କେ ନଉଛେଁ ଧୁଇବାର୍ ଲାଗି। ଚାଉଲ୍ରେ ପାନି ଦଉଛେଁ। ଚାଉଲ୍କେ ଭଲ୍ କରି ସଫା କରି ଧୁଇକିରି ନେଇଯିମା। ଦେଖୁନ୍, ଧୁଇ ସାରିକିରି ପାନିଟା ପକେଇ ଦଉଛେଁ। ତାରପରେ ଏଛେନ୍ 13 ପୁଞ୍ଜା ଚାଉଲ୍ ଦେମା। ଦେଖୁନ୍, ମୁଇଁ ଏଟା ଦଉଛେଁ ଚାଉଲ୍। ମୁଇଁ ଆଗରୁ ବି କହିଥିଲି ଯେ ତମନେ ଚାରି ପାଲି ଯେ ପାରୁଛେ କଲେ ବହୁତ ଭଲ୍ ଏ। ଆଉ ଆମେ ସୁଜ୍ ଦେଖବାର୍ ଲାଗି ଗଲେ ଆମେ ଦଶହରାଟା କଲେ ବି ଗୁଟେ ପାଲି, 3 ନମ୍ବର୍ ପାଲି, ଆଉ ଆମର ଚୈତ୍ ମାସଟା କଲେ ବି 3 ନମ୍ବର୍ ପାଲି ହିଁ କରସୁଁ। କିନ୍ତୁ ମୁଇଁ ଯେହେତୁ ମାନସିକ କରିଥିଲି ଚାରି ପାଲି କର୍ମି ବୋଲିକିରି, ମୁଇଁ ଚାରି ପାଲି କରୁଛେଁ, ନହେଲେ ଗୁଟେ ପାଲି କଲେ ବି ହେସି। ଦେଖୁନ୍, ଏଟା ଚାଉଲ୍ ଏଛେନ୍ ଦେଇ ସାରଲିନ। 13ଟା ହେଲା କି ନାଇଁ ବୋଲି ଗନି ଦେଖୁଥିଲି। ତାରପରେ ଏଛେନ୍ ସେ ଯେନ୍ କହୁଥିଲି, ଗୁଟେ ଗୁଆ ବସାମା, ଯେହେତୁ ମାନସିକ ବାଲା ଏଇଟା, ଗୁଟେ ଗୁଆ ବସାମା। ଆପଣମାନେ ଯଦି ଗୁଟେ ପାଲି କରୁଛନ୍, ଏ ଗୁଆ ବସାବାର କିଛି ଦରକାର ନାଇଁନ। ମୁଇଁ ଯେହେତୁ ଚାରି ପାଲି କର୍ମି, ସେଥିର୍ଲାଗି ମୁଇଁ ଚାଉଲ୍ ନେଇକିରି ସେନୁ ଗୁଆ ବସଉଛେଁ। ତାପରେ ଏଇଟା ଦେଖୁନ୍, ଚାଉଲ୍ ଟିକେ ଦେଇକିରି କଲସ ବସା ହଉଛେ। କଲସଟା ଥୋଇଦେଲି, ତାପରେ ସେନୁ ପାନି ଭରୁଛେଁ। ତାପରେ ସେ ପାନିରେ ଆଗ କଲସରେ ସାଦା ପାନି ଦେବେ, ତାରପରେ ଗଙ୍ଗାଜଲ ଦେବେ। ଏଇଟା ମୁଇଁ ଗଙ୍ଗାଜଲ ଦଉଛେଁ। ତାପରେ କଲସରେ ଆମଡାଲଟା ଦେମା। ତାପରେ ଯେନ୍ ମୁଇଁ ନଡ଼ିଆଟା ରଖିଥିଲି, ଛିଟ ଗୁଡ଼େଇକିରି ନଡ଼ିଆଟା ତାର ଉପରେ ଦେଇ ଦେଇଛେଁ। ତାରପରେ ଆମେ କଲସ ବସେଇ ସାରିଲା ପରେ ଫେର୍ ଟିକେ ଚାଉଲ୍ ଦେଇକିରି ଦୀପକେ ବସାମା। ଦୀପକେ ମୁଇଁ ବସେଇ ସାରିଛେଁ। ତାପରେ ଆଗରୁ ମୁଇଁ ହଲ୍ଦିକେ ପାନିରେ ତାମାନେ ଏନ୍ତା ଗୁଟେ ଗୁଲା ବନେଇ ଦେଇଥିଲି, ପାନି ଦେଇକିରି। ତାପରେ ସେ ଯେନ୍ ଆମେ ହାତ ଥାପିକିରି ଯେନ୍ ମଙ୍ଗଳାଙ୍କର କୁଠି କରିଥିଲା, ସେନ ମଝାମୁଝି ଲଗାମା। ଆଉ ମଙ୍ଗଳା କୁଠି ଯେହେତୁ ମୁଇଁ ପହେଲା ପାଲି ବନେଇ ଦେଇଥିଲି, ଆଉ ତାମାନେ ମୁଇଁ ଆହୁରି ତିନ୍ ପାଲି ଯେନ୍ କର୍ମି, ଇଟା 2 ନମ୍ବର୍ ପାଲି ହେଲା, ଆଉ ଯେନ୍ ଦୁଇ ପାଲି କର୍ମି, ଆଉ ଇଟା ବନାବାର୍ ଲାଗି ନାଇଁ ପଡ଼େ। ଆଉ ପହେଲା ପାଲି ସବୁ କାମ୍ କଲି ଯେ ମତେ ବହୁତ ଲେଟ୍ ହେଲା। ପହେଲା ପାଲିଟା ମାନେ ସବୁ ରେଡି କର୍ମା, ଲେଟ୍ ହେବା ନାଇଁ କେଁ? ଆଉ ଏ ପାଲି ଯେହେତୁ ମଙ୍ଗଳା କୁଠି ବି କାଟବାର୍ ନାଇଁ ଥାଇ, ଏଥର ଟିକେ ଜଲ୍ଦି ହେଲା, 2 ବଜେକେ ମୋର୍ ପୂଜା ସରିଗଲା ଏଥର। ପହେଲା ପାଲି ଯେ ପୁରା 4 ବଜେ ସରଲା। ତାପରେ ଦେଖୁନ୍, ଭଲସେ ଜାକି ଦଉଛେଁ ମୁଇଁ ସେଟା ଦେଇକରି। ଆଉ ମୁଇଁ ଭାବୁଥିଲି ଏଇଟା ଯେନ୍ ଲଗେଇଥିସନ୍, ବହୁତ ସୁନ୍ଦର ଦେଖାଯାଉଛନ୍, ନାଇଁ ଖୁଲେ ବୋଲି ଭାବୁଥିଲି, ଆଉ ଥାଇ ବି ଦେଇଥିଲି, କିନ୍ତୁ ଝଡ଼ିଗଲା। ଆଉ ପୂଜା ସାରିଲେ ମହାପୁରୁ ଯେତେବେଲେ ଉହ୍ଲାବାର୍ ଲାଗି ସବୁ ଜିନିଷ ନେବେ, ସେଟା ବି ଖୁଲିକି ନେଇଯିବେ। ଆଖିଟା ଖୁଲିକି ରଖିଦେଇକିରି ସେ ହଲ୍ଦିଟା ବି ଉହ୍ଲେଇ ଦେବାର୍ କଥା। ତାପରେ ଦେଖୁନ୍, ସେ ଗୁଆ ଯେନ୍ କହୁଥିଲି, ଗୁଆଟା ଦେଲି, ସେନୁ ସାଦା ପାନି କିଛି ଦେଇକିରି ତାପରେ ଗଙ୍ଗାଜଲ ଟିକେ ଦେଉଛେଁ। ତାରପରେ ସିନ୍ଦୁର ଲଗାମା ସବୁଥି। ଦେଖୁନ୍, ମୁଇଁ ସିନ୍ଦୁର ଲଗଉଛେଁ। ତାରପରେ ଫୁଲ ଲଗାମା। ମୁଇଁ ଗୁଟେ ଏଇଟା ଫୁଲ୍ ମାଲା ଗୁନ୍ଥିଛେଁ, 54ଟା ଫୁଲ୍‌ରେ ଗୁଟେ ମାଲା ବନେଇଛେଁ, 54ଟା ଲାଲ୍ ମନ୍ଦାର ଫୁଲ୍। ମଙ୍ଗଳବାର ଦିନ ଯଦି ଆମେ କେନ୍ସି ବି ଦେବୀ ମାକେ ଦଉଛୁଁ ତ ବହୁତ ଭଲ୍ ଏ। ଯେହେତୁ ମୁଇଁ ମଙ୍ଗଳବାର ମଙ୍ଗଳା କରୁଛେଁ ତ ମଙ୍ଗଳାଙ୍କୁ ଦଉଛେଁ ଏଇଟା। ତାପରେ ଆଉ ତାମାନେ ବାକି ଫୁଲ୍ ଆଉ ଯେନ୍ ଆମର୍ 13 ପୁଞ୍ଜା ଚାଉଲ୍ ଦିଆ ହେଇଥିଲା, ସେନ ଏଇଟା ଗୁଟ୍ ଗୁଟ୍ କରି ମୁଇଁ ଚଢ଼େଇ ଦଉଛେଁ। ଗରମ ବହୁତ ବଢ଼ିଗଲାନ ନା, ବହୁତ ଗରମ ଲାଗୁଛେ। ଚେଷ୍ଟା କରବେ ସବୁ ଲାଲ୍ ଫୁଲ୍ ଚଢ଼ାବାର୍ ଲାଗି, ମା'ଙ୍କର ଲାଲ୍ ଫୁଲ୍ ବହୁତ ପ୍ରିୟ ଏ। ମୁଇଁ ଲାଲ୍ ଫୁଲ୍‌ର ମାଲା ବନେଇଦେଲି ଦୁଇଟା, ତ ଲାଲ୍ ଫୁଲ୍ ନାଇଁ ଥିଲା। ଦେଖୁନ୍, ଏଟା ଆଲତି କରୁଛେଁ, ସରି, ଧୂପ ଦୀପ ଦେଖଉଛେଁ। ତାପରେ ଏଟା ଭୋଗ ଲଗଉଛେଁ। ଭୋଗରୁ କିଛି ନେଇକିରି ଗୁଟା ଫଲ ଭଗବାନଙ୍କନ ଲଗେଇ ଦଉଛେଁ, ଦେଇ ଦଉଛେଁ। ତାପରେ ଏଇଟା ଭଗବାନଙ୍କର ତାମାନେ ଜିଭରୁ ଭୋଗ ଥାଲି ନିକେ ସୂତା ଲଗଉଛେଁ। ଇ ସୂତା ଲଗାଲେ କାଣା ହେସି ମୁଇଁ ନାଇଁ ଜାନି, ବାକି ମା ଲଗାନ୍, ମୁଇଁ ଦେଖିଛେଁ। ଏଇଟା କାଣା ବୋଲି ପଚାରିଲେ ମା'ଙ୍କର ଜିଭ ବୋଲିକିରି କହନ୍। ତ ମୁଇଁ ତାକର୍ନ ସେଟା ଦେଖିଥିଲି ବେଲେ ମୁଇଁ ବି ଏଇଟା ଲଗଉଛେଁ। ଏଛେନ୍ ତ ଭୋଗ ବି ଲଗେଇ ସାରିଲିନ, ତ ଏଛେନ୍ ଧୂପ ଆଲତି କର୍ମା। ନଡ଼ିଆ କତା ନେଇଛେଁ, ନଡ଼ିଆ କତାରେ ଏଇଟା, ନଡ଼ିଆ କତାକେ ଜଲଉଛେଁ। ଆର୍ ଧୂପ ଦଉଛେଁ, ଦେଖୁନ୍। ଧୂପ ଦଉଛେଁ ଏଇଟା। ତାର୍ ପରେ ସବୁ ସରଲା ପରେ ପୂଜା ବସେଇ ସାରଲେ କି ଯେନ୍ ମାନସିକ କରିଥିବେ, ପାନି ଢାଲଲେ ବି ହେବା ସେ ଗୁଆରେ। ନାଇଁ ହେଲେ ତ ପୂଜା ସାରିକରି, ଭୋଗ ଲଗେଇ ସାରିକରି, ତାର୍ ପରେ ସେ ଯେନ୍ ତାମାନେ ମାନସିକ ଯାହା ବୋଲେ ବି, ଯାହାର ଯେନ୍ ମାନସିକ ଥିବା, ଯାହା କହିକରି ମାନସିକ କରିଥିବେ, ତାପରେ ପାନି ଢଲା ଯାଏସି ସେ ଜାଗାରେ, ସେ ଗୁଆ ଯେନ୍ ବସେଇଥିସୁଁ ସେ ଜାଗାନ। ଦେଖୁନ୍, ଯାହା ବି ମାନସିକ ଥିବା ତାହାକେ ଭାବିଦେବେ ତାମାନେ ମନେ ମନେ, ଆଉ ତାପରେ ପାନି ଢଲା ଯାଏସି। ତ ମୁଇଁ ଇଟା ପାନି ଢାଲୁଛେଁ। ଆଉ ମାନସିକଟା ତ କୁହା ନାଇଁ ଯାଏ ନା, କାଏଁଥିର୍ ଲାଗି କରାହେଇଛେ, ସେଟା ପୂରନ୍ ହେଲେ ଯାଇକିରି କୁହାଯାଏସି, ସେଥିର୍ଲାଗି ମୁଇଁ ଜିନିଷଟା ନାଇଁ କହେବାର୍ ଇନୁ। ସାରିଲେ କି ମୁଣ୍ଡିଆ ମାରୁଛେଁ। ଜୟ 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 ମାଗୋ ଜଗତ ବନ୍ଦିନୀ, ଜୟ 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 ମାଗୋ ବିଘ୍ନ ବିନାଶିନୀ, ଜୟ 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 ମାଗୋ ତ୍ରିପୁର ମୋହିନୀ, ଜୟ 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 ମାଗୋ ସଙ୍କଷ୍ଟ ତାରିଣୀ, ଜୟ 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 ମାଗୋ ତ୍ରିମୁଣ୍ଡ ମାଳିନୀ, ଜୟ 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 ମାଗୋ ଶଙ୍କର ଭବାନୀ, ଜୟ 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 ମାଗୋ। ସବୁ ସାରିକରି ଏଇଟା ତାମାନେ ବହି ପଢ଼ୁଥିଲି ମୁଇଁ। ତାରପରେ ଆଜି ସକାଲୁ, ଆଜି ସକାଲୁ ବୋଲେ ନାଇଁ, ସବୁଦିନ ତାମାନେ ସକାଲୁ ଗାଧେଇ ସାରିଲା ପରେ ଯେନ୍ ଆମେ ପୂଜା କରସୁଁ, ଆଜି ବି ସକାଲୁ ଆଗୁ ପୂଜା ସାରି ଦେଇଥିଲି ମୁଇଁ। ତାପରେ ମଙ୍ଗଳାଙ୍କର ପୂଜା, ମୋର୍ ରନ୍ଧା ବଢ଼ା ପୂଜା ଖଞ୍ଜା ସବୁ କରି ସାରିଲା ପରେ ମଙ୍ଗଳାଙ୍କର ପୂଜା କଲି। ତ ଏଇଟା ମୋର୍, ଆମର୍ ଭଗବାନ ତାମାନେ ଠାକୁର ଘରର ସବୁ ଭଗବାନଙ୍କୁ ଏଇଟା ମୁଇଁ ଦେଖେଇ ଦଉଛେଁ। ମୁଇଁ ସକାଲୁ ପୂଜା ଏଇଟା ସାରିଥିଲି ନ। ଆଉ 1 ବଜେ ମୁଇଁ ପୂଜା ଷ୍ଟାର୍ଟ କଲି, ଘଣ୍ଟେ ଭିତରେ ଏଇଥର ପୂଜା ସାରିଦେଲି। ତାରପରେ ଏଛେନ୍ ଯେନ୍ ପନ୍ଥେଇ ପୂଜା କହେସନ୍, ବାହାରକେ ପୂଜା କରି ଯିମା, ସରି, ଏଛେନ୍ ତାମାନେ ଦେଖୁନ୍, ପୂଜା ଯେହେତୁ ମୁଇଁ ବହି ବୁହା ପଢ଼ି ସାରିଛେଁ, ଏଛେନ୍ ଇଟା ଆଲତି କରବାର୍ ଲାଗି ଆଲତି ଲଗଉଛେଁ। ଆଲତି ଦେଇ ଦୁଆ ସାରିଲା ପରେ ତାପରେ ବାହାରକେ ପନ୍ଥେଇ ପୂଜାର ଲାଗି ଯିମା। ପୁରା ବାହାରକେ ଯିବାକେ ପଡ଼ବା ସେଟା। ଏଛେନ୍ ଇଟା ଆଲତି କରୁଛେଁ। ଆଲତି କଲା ବେଲେ ଯାହା ବି ତାମାନେ ପଢୁଛେଁ କି ଗୀତ୍ ଗାଉଛେଁ, କିଛି ନାଇଁ ଶୁଭବାର୍, ମ୍ୟୁଟ୍ କରିଦେଇଛେଁ। କାଁ କରି କେଁ ବାବୁ ପୁରା ଘଣ୍ଟ ଏନ୍ତା ଜୋର୍ରେ ତାମାନେ ଏତେ ତାମାନେ ଖରାପ୍ କରି ପିଟୁଥିଲା ଯେ ବିଲକୁଲ୍ ରହି ନାଇଁ ହଉଥିଲା ସେ ଜାଗାରେ, ଆଉ ବିଟୁ କିଲ୍ଲଉଥିଲା, ତ ସେଥିର୍ଲାଗି ମୁଇଁ ସେଟା ମ୍ୟୁଟ୍ କରିଦେଇଛେଁ। ତାପରେ ଦେଖୁନ୍, ଇଟା ବାହାରକେ ଯାଉଛୁଁ ପୂଜା କରି। ଆଗରୁ ମୁଇଁ ଜାଗାଟା ପୁଛାପୁଛି କରିଦେଇକିରି, ଗୋବର୍ ପୁଛା ମାରିକିରି ଝୁଣ୍ଟି ପକେଇ ଦେଇଥିଲି। ତାପରେ ଦେଖୁନ୍, ଇଟା ମୁଇଁ ଆଗୁ ଦୀପଟା ଜାଲି ଦଉଛେଁ। ତାପରେ ସେ ଜାଗାରେ ପାନି ଟିକେ ଝିଣ୍ଟି ଦଉଛେଁ। ତାପରେ ଚାଉଲ୍ରେ ପାନି ଦଉଛେଁ ଧୁଇବାର୍ ଲାଗି ଇଟା ଚାଉଲ୍କେ। ଚାଉଲ୍କେ ଧୁଇକିରି ପାନିଟା ପକେଇ ଦେଇକିରି ତାପରେ ଇନ ସାତ୍ ପୁଞ୍ଜା ଚାଉଲ୍ ଦେମା। ବିଟୁ ଭିଡିଓ ବନଉଛେ, ତାର୍ ହାତଟା ଛେକୁଛେ ନ, ହଲଉଛେ ହାତ। ଦେଖୁନ୍, କୁକୁର୍ ମାନେ ପୁରା ଏନ୍ତା ହେଇଯାଉଛନ୍ ଯେ ଟିକେ ବି ତାମାନେ ସେ ଜାଗାରେ ଖସରି ନାଇଁ ହୁଏ। ଆମେ ଅଛୁଁ, ବାବୁ ଘଣ୍ଟ ବଜଉଛେ, ହେଲେ ବି ନାଇଁ ଡରବାର୍, ପୁରା ପାସ୍କେ ପଲେଇ ଆଉଛନ୍। ଏ ଦେଖୁନ୍, ପୁରା ପାସ୍କେ ପଲେଇ ଆଉଛେ କୁକୁର୍ଟା। ମାନବାର୍ ନାଇଁ ବିଲକୁଲ୍। ଚାଉଲ୍ ସାତ୍ ପୁଞ୍ଜା ଦେଇ ସାରିଲା ପରେ ତାପରେ ସେନୁ ସିନ୍ଦୁର ଦଉଛେଁ ଇଟା। ଦେଖୁନ୍ ପୁରା ପାସ୍କେ, ଟିକେ ବି ଯଦି ନାଇଁ ଦେଖିବେ ବେଲେ ପୁରା ସବୁ ପୁରା ଅଇଁଠା କରିଦେବା, ନେଇଯିବା। ତାପରେ ଏଇଟା ଫୁଲ ବି ଲଗେଇ ସାରିଲିନ, ଫୁଲ, ଫୁଲମାଲା ସବୁ ଲଗେଇ ସାରିଲିନ। ଆଚ୍ଛା, ଧୂପ ଦୀପ ଦଉଛେଁ ଏଇଟା। ତାପରେ ପୂଜା ସରିଗଲା, ଏଇଟା ଘରକେ ବି ଆସଲିନ। ଆଉ ଗଲା ଥର ତ ହୋତାଜୀ ନାଇଁ ଥିଲେ, ଏଥର ହୋତାଜୀ ଅଛନ୍। ତ ଏଇଟା ତାହାକୁ ସିନ୍ଦୁର ଲଗଉଛେଁ। ଆଉ ବାହାରର୍ ପୂଜା ଯେନ୍ ଆଉ ଟିକେ ତାମାନେ ଝୁଣା ଦେଲା ବେଲର୍ଟା ମୁଇଁ ଆଉ ନାଇଁ ଦେଖେଇ ପାରଲି, ସ୍ପିଡ୍ କରିଦେଇଥିଲି, ବଢ଼େଇ ଦେଇଥିଲି। ତ ବହୁତ ସ୍ପିଡ୍ ହେଇଗଲା, ତ ଭିଡିଓଟା ଦେଖା ନାଇଁ ଗଲା। ଏଇଟା ଆଶୀର୍ବାଦ ବେଲେ ଆଶୀର୍ବାଦ ଦଉଛନ୍। ଏଇଟା ବାବୁକେ ସିନ୍ଦୁର ଲଗଉଛେଁ। ତାପରେ ଏଇଟା ମୋର୍ ନାନାକେ ସିନ୍ଦୁର ଲଗେଇକିରି ଭୋଗ ଦେଇ ଆସୁଛେଁ। ଆଉ ଆଜିର୍ ଭିଡିଓ କେନ୍ତା ଲାଗଲା ଯେ ପ୍ଲିଜ୍ ଜରୁର ବତାବେ କମେଣ୍ଟରେ। ଆଜିର୍ ଲାଗି ଏତ୍କି ହିଁ ଥିଲା। ଫେର୍ କିଛି ନୂଆଟା ଦେଖମା। ରହେଲି, ବାଏ ବାଏ।